ହ୍ୟାଲୋ ଗାଇସ୍, କେନ୍ତା ଅଛ ତମେମାନେ? ମୁଇଁ ବି ଭଲ୍ ଅଛେଁ। ସମସ୍ତେ ଇଟା ଆମେ ବାହାରିଛୁଁ ଯିବାର୍ ଲାଗି ହରିଶଙ୍କର। ଆମେ ଇଟା ହରିଶଙ୍କର ଯାଉଛୁଁ। ସବୁ ସାମାନ ପତର ଆମେ ପ୍ୟାକ୍ କରିଦେସୁଁ ପଛଆଡ଼େ, ଆର୍ ଆମେ ବାହାରି ପଡ଼ସୁଁ। ମୁଇଁ, ଜିଜୁ, ବାପା, ମା ଆଉ ବଡ଼ ଜିଜୁ ଯାଏସୁଁ ଆମେ। ପଛଆଡ଼େ ବ୍ୟାଗରେ ଅଛି ପୁରା, ସେ ପଛଆଡ଼େ ରଖିଦେଇଛୁ। ରହ, ଆଗକେ ଯମା। ଘରୁ ବାହାରି ପଡ଼ସୁଁ ଆଉ ଆଗକେ ଟିକେ ଗଲେ କଣ୍ଟାବାଞ୍ଜିରେ ପ୍ରେସର ଦେଖାସୁଁ, ସବୁ ଚାରି ଚକା ଚେକ୍ କରାସୁଁ ଆଉ ଆଗକେ ଯାଏସୁଁ। ଠିକ୍ ଅଛେ କେଁ? ଆମେ ଏଟା ବଥଲ୍ଲା ଛକରେ ଅଟକିଛୁଁ, ଆମର୍ ଜିଜୁ ଆସୁଛନ୍, ତାପରେ ସେ ଆସଲେ ଆମେ ଯିମୁ। ଇଆଡ଼େ ହଉଛେ ପାଟନାଗଡ଼ ରାସ୍ତା ଏଇଟା, ଆଉ ସିଆଡ଼େ କଣ୍ଟାବାଞ୍ଜିରୁ ଆଇଲୁ, ଆଉ ଇଆଡ଼େ ପଡୁଛେ ହରିଶଙ୍କର ସିଧା। ଗାଡ଼ିରେ ଥିସୁଁ ଆଉ ପଛଆଡ଼ୁ ମୋର୍ ଜିଜୁ ଆଏସନ୍, ବସସୁଁ ଆଉ ଆଗକେ ବଢ଼ି ଯାଏସୁଁ। ଯେନ୍ତା ହରିଶଙ୍କର ପହଞ୍ଚିସୁଁ କି ଗାଡ଼ିକେ ଷ୍ଟାଣ୍ଡ ନ ରଖିଦେସୁଁ, ଆଉ ହେନୁ କମ୍ ସେ କମ୍ 1.5 କିଲୋମିଟର ପଡ଼ି ଯାଏସି ମନ୍ଦିରକେ, ବୋଲେ ଚାଲତେ ଯାଏସୁଁ ସମସ୍ତେ। ଏଟା କାର ପାର୍କିଂ ହେ। ଇନ ସବୁ ଗାଡ଼ି ସବୁ ପାର୍କ କରା ହେଇଛେ ଏଇଟା। ଏଟା ଆମେ ଇନ କାର ରଖିଦେଇଛୁଁ। ଆରୁ ତାପରେ 1-1.5 କିଲୋମିଟର ଚାଲି ଯିବାର ପଡ଼ବା। ଇନ ସବୁ କାର ମାନେ ରଖା ହେଇଛେ। ଆମର୍ କାର ଏଟା ହେନ ଅଛେ। ମା, ବାପା, ଜିଜୁ ଦୁଇଟା ସମସ୍ତେ ଆସିଛୁ ଆମେ। ଇନୁ ଇଟା ଆମେ ଚାଲତେଲ୍ ଯାଉଛୁଁ। ଜିଜୁ, ବାପା, ମା। ପେଟ୍ ଗୁନ୍ଦଲେ ଦେସି ଯେ। ବନେ ଦୂର୍ ଟିକେ ଯାଇଥିସୁଁ ନ, ଆର୍ ଦେଖସୁଁ କୁସେର୍ ପନା ବିକୁଥିସି, ବୋଇଲେ ସମସ୍ତେ ଅଟକିସୁଁ, ଗ୍ଲାସେ ଗ୍ଲାସେ ପିସୁଁ, ଆର୍ ଆଗକେ ଯାଏସୁଁ। ଖରା ଯେନ୍ତା କରୁଥିସି, ବୋଇଲେ ସବ୍ ପିସୁଁ ଆର୍ ଯାଏସୁଁ ଆଗକେ। ଆଗକେ ଟିକେ ଗଲା ପରେ ଦେଖସୁଁ ଅନ୍ନ ଦଉଥିସନ୍, ବୋଇଲେ ଭୋଗ ଛିନସୁଁ, ସମସ୍ତେ ଖାଏସୁଁ। ବହୁତ ଲୋକ୍ ଭିଡ଼ ଥିସନ୍। ଆମକୁ ଦେଇଥିସନ୍ ଭାତ, ଡାଲମା, ତରକାରୀ, ପିଠା ଆଉ ଖିରି। ସମସ୍ତେ ଖାଏସୁଁ ଆର୍ ଯାଏସୁଁ। ତାପରେ ଫେର୍ ଆଗକେ ଟିକେ ଗଲା ପରେ ଭାତ ଖାଇଥିସୁଁ ବୋଇଲେ ଆଇସ୍କ୍ରିମ୍ ଗୁଟେ ଗୁଟେ ଖାଏମୁ କାଁ ବୋଲସୁଁ, ଆର୍ ସବ୍ ଷ୍ଟାଣ୍ଡ ନ ଲଗେଇଥିସନ୍ ବୋଇଲେ ଘିନସୁଁ ଆର୍ ଖାଏସୁଁ। ଖାଇ ଖାଇ ଚାଲି ଚାଲି ଆମେ ପହଞ୍ଚି ଯାଏସୁଁ ମନ୍ଦିର ପାଖକେ। ହେନ ସାଇଡରେ ବହୁତ ଷ୍ଟଲ୍ ଲଗା ହେଇଥିସି, ବୋଇଲେ ଏବେ କିଛି ନାଇଁ କିଣୁ, ଯାଉଁ ମନ୍ଦିର ଦର୍ଶନ କରିଦମା ମହାପ୍ରଭୁକେ, ଆର୍ ତାପରେ ଆସଲେ କିଣମା ଭାବସୁଁ। ଏବେ ଇଟା ଜଷ୍ଟ ଆମେ ପହଞ୍ଚିଲୁ ତଲୁ। ଇନ ସମସ୍ତେ ଗାଧୁଛନ୍ ଏଟା, ଆମେ ବି ଏବେ ଗାଧମୁ। ଏଟା ମୁକେଶ ଦା ଅଛନ୍। ମୁଇଁ ତାପରେ ଯାଏସିଁ ଗାଧି। ଡେଗମି ବୋଲଥିସି, ନେ ଡେଗି ପାରେ, ପଡ଼ି ଯାଏସିଁ। ତାପରେ ସେ ଦାଦାଟେ ମତେ ଉଲ୍ଟିଆ ଡେଗବୁ ଯା ବୋଲସନ୍ ଯେ ମୁଇଁ ଫିର୍ ଯାଏସିଁ। ହେନ୍ତା ମଜା କରି କରି ସମସ୍ତେ ଗାଧସୁଁ। ମୁଇଁ ଆଉ ଥରେ ଫେର୍ ଡେଗି ଯାଏସିଁ, ଫେର୍ ଇଥର ଉଲ୍ଟିଟେ ମାରସିଁ, ଭଲ୍ ଲାଗ୍ସି। ସମସ୍ତେ ମଜା କରି କରି ଏନ୍ତା ଗାଧୁଥିସୁଁ। ବହୁତ ଦିନ ପରେ ଏଇଟା ମୁଇଁ ହରିଶଙ୍କରେ ଗାଧୁଛେଁ। କେବେ ଗାଁରେ ଗାଧୁଥିନୁ, ଆମର୍ ବହୁତ ବଡ଼ ବନ୍ଧଟେ ଥିଲା, ବାକି ଇଥର ଏଇଟା ଫେର୍ ଆସିଛୁଁ ହରିଶଙ୍କର ବୋଇଲେ ମଜାଟେ କରସୁଁ ବୋଇନୁ, ଆର୍ ସଭେ ଜିଜୁ ଆର୍କେ ସମସ୍ତେ ମିଶିକରି ଗାଧସୁଁ। ମୋର୍ ବଡ଼ ଜିଜୁ ବି ହିରୋ ବାଗି ମୁଇଁ ବି ଡେଗମି ବୋଲସନ୍ ଆର୍ ଡେଗସନ୍ ଯେ ନି ପାରନ୍, ପଡ଼ି ଯାଏସନ୍। ଫେର୍ ଥରେ ଏନ୍ତା ଯାଏସନ୍, ଫେର୍ ସମସ୍ତେ ମଜା କରି କରି ଆସ୍ସୁଁ। ମୁଇଁ ଥରେ ଗାଧି କରି ଯାଇଥିସିନ, ଫେର୍ ମୋର୍ ମନ୍ ନି ମାଡ଼େ ବେଲେ ଫେର୍ ମୁଇଁ ଗାଧି ଯାଏସି। କ୍ୟାମେରାକେ ଧରିକରି ଡେଗମି ନ କେଁ ବୋଲସି ଯେ ଫେର୍ ମୋର୍ ମୋବାଇଲ୍ ଗୁଟେ ନ ଥିସି, ଖରାପ୍ ହେଇଯିବା ବୋଲସି, ଆଉ ଟିକେ ସୁଟିଂ କରସି, ବାପା ଗାଧୁଥିସନ୍ ଯେ। ମୋର୍ ଜିଜୁ ବି ଗାଧି ସାରିଥିସନ୍ ନ। ମୁଇଁ ଫେର୍ ଗାଧି ସାରିଥିସିନ ମୁଇଁ ବି, ବାକି ଫେର୍ ଆଉ ଥରେ ଫେର୍ ମନ୍ ଲାଗ୍ସି ବେଲେ ବାଲ୍ଟି ଦେଇଥିସିନ, ଫେର୍ ଗାଧି ଯାଏସି। ବହୁତ୍ ଭଲ୍ ଲାଗ୍ସି। ଯାଏସିଁ, ଠିଆ ହେସିଁ ଆର୍ ଗାଧସିଁ, କାଏଁଯେ କି ଉପରୁ ଯେନ୍ ପାଣି ଆସୁଥିସି ବହୁତ୍ ଫୋର୍ସରେ ଆଏସି, ହେନ୍ତା ଜନା ପଡୁଛେ, ବାକି ବହୁତ୍ ଫୋର୍ସ ଆସୁଥିସି। ବହୁତ୍ ଥଣ୍ଡା ବି ଥିସି ପାଣି, ହରିଶଙ୍କର ପାଣି ତ ବହୁତ୍ ଥଣ୍ଡା ଏ। ବନେ ଦୁଇ ତିନ୍ ଥର ଡେଗସିଁ, ଡେଗି ଡୁଗା ସାରଲା ପରେ ଆଏସିଁ, ଅଥା ଲାଗ୍ସି, ବସି ଦେସିଁ। ତାପରେ ମୋର୍ ଜିଜୁ ମୋର୍ ଫୋନ୍ ଧରିଥିସନ୍, ସୁଟ୍ କରୁଥିସନ୍, ସବକର୍ ଭିଡିଓ ମାନେ ବନଉଥିସନ୍। ବାପା, ମା, ମୁଇଁ, ଜିଜୁ ସମସ୍ତେ ଗାଧୁଥିସୁଁ। ବେଲେ ମୋର୍ ଫୋନ୍ଟା ମାଗସିଁ ଜିଜୁକେ। ମୋର୍ ଫୋନ୍ ଦେଇଦେସନ୍ ଜିଜୁ, ତାପରେ ମୁଇଁ ନିଜେ ବ୍ଲଗ୍ ବନେଇ ବସସି। କାଏଁଯେ କି ଯଦି କେନ୍ ବାଇଚାନ୍ସ ପଡ଼ିଯିବା ହାତୁ ଫୋନ୍ ବୋଲେ ସିଧା ପାଣି ନ। ଆଉ ମୋର୍ ଫୋନ୍ଟା ୱାଟରପ୍ରୁଫ୍ ନାଇଁ ସେ, ବୋଇଲେ ଖରାପ୍ ବି ହେଇଯିବା, ହେଥିର୍ଲାଗି ମୁଇଁ ବହୁତ୍ କେୟାରରେ ପୁରା ଭିଡିଓ ବନଉଥିସି। ଇଆଡ଼େ ମୋର୍ ଜିଜୁ ଆଏସନ୍ ଆର୍ ଏକ୍ଲା ଡେଗୁଥିସନ୍, ବୋଇଲେ ଭିଡିଓଟେ କରସି। ସଭେ ଗାଧି ଗୁଧା ସାରସୁଁ, ଆଏସୁଁ ବୋଇଲେ ତାପରେ ମା ଗାଧି ଯାଏସନ୍। କାଏଁଯେ କି ଆମର୍ ଉପରେ ସାମାନ ମାନେ ଥିସି ବହୁତଟେ, କିଏ ନେଇଯିବା କାଣା ବୋଲି ଆମେ ସମସ୍ତେ ମାକେ ଯୁଗେଇ ଦେଇଥିସୁଁ। ଜିଜୁ ମାନକର୍ ଫୋନ୍, ପର୍ସ ଆମର୍ ସବୁ ସେନ ଥିସି। ତାପରେ ଆମେ ସମସ୍ତେ ଗୁଟେ ଗୁଟେ କରି ଗାଧି ସାରଲା ପରେ ମା ତାପରେ ଗାଧି ଯାଏସନ୍। ପାଣି ଏତେ ଥଣ୍ଡା ଥିସି ଯେ ନାଇଁ କହନ, ଆର୍ ହରିଶଙ୍କର ପାଣି ବୋ ତ ବହୁତ ଥଣ୍ଡା ଏ। ତମେ ଯେନ୍ ସିଜନରେ ବି ଆସ, ସେ ସମାନ ଏକା ଥଣ୍ଡା ଥିସି। ଆଉ ଇଟା ବହୁତ ଭିଡ଼ ଥିସନ୍, କାଏଁଯେ କି ଇଟା ମେଲା ଅଛେ, ବୋଇଲେ 3-4 ଦିନ ତକ୍ ମେଲା ରହେବା। ଆଗେ 3 ଦିନ ହଉଥିଲା, ଏବେ 4 ଦିନ ତକ୍, 5 ଦିନ ତକ୍ ମେଲା ଅଛେ, ବୋଇଲେ ବହୁତ ଭିଡ଼ ହେସନ୍। ସମସ୍ତେ ଗାଧି ସାରଲୁନ ଏବେ। ଏବେ ଇଟା ରେଡି ହଉଛୁ, ମନ୍ଦିର ଦର୍ଶନ କରିଯିମୁ। ମନ୍ଦିର ଜଷ୍ଟ ଆମେ ଯେନ ଗାଧୁଛୁ ସେନ ପାଖଟା ଅଛେ, ଏଇଟା ପାଖେ ଅଛେ ମନ୍ଦିର। ଆଉ ସଭେ ଗାଧି ଗୁଧା ସାରସୁଁ ଆର୍ ମନ୍ଦିର ଆଡ଼େ ଯାଏସୁଁ। ଆଜି ଟିକେ ଭିଡ଼ ବହୁତ କମ୍ ଥିସନ୍, ବୋଇଲେ ଆମେ ମନ୍ଦିରର ବି ଦର୍ଶନ କରି ପାରସୁଁ। ସକାଲେ ଯେତେବେଲେ ଆସିଥିସୁଁ, ଦେଖସୁଁ ଟିକେ ଭିଡ଼ ଥିସି, ଆଉ ଆମର୍ ଦର୍ଶନ କରୁ କରୁ 3 ବାଜି ଯାଇଥିସିନ, ବୋଇଲେ ଟିକେ ଭିଡ଼ କମି ଯାଇଥିସନ୍, ବୋଇଲେ ଆମେ ଭଲସେ ଦର୍ଶନ କରି ପାରସୁଁ ମହାପ୍ରଭୁକେ। ମୋର୍ ମା ଏଟା ମନ୍ଦିର ସାମନେ ଦୀପ ରେଡି କରୁଥିସନ୍, ସମସ୍ତଙ୍କରଟା ପାଞ୍ଚ ଜଣ ଯାଇଥିସୁଁ ବୋଇଲେ ପାଞ୍ଚଟା ଦୀପ ସବୁ ରେଡି କରସନ୍। ସବୁ ମେନ୍ ମନ୍ଦିର ଦର୍ଶନ କରି ସାରଲା ପରେ ମୁଇଁ ଯାଏସିଁ ଜଗନ୍ନାଥ ମନ୍ଦିରକେ ଦର୍ଶନ କରିଦେସି। ତାପରେ ଜିଜୁ ମନ୍ଦିର ସାମନେ ପୂଜା କରୁଥିସନ୍, ଶିବ ମନ୍ଦିର ସାମନେ। ତାପରେ ମୁଇଁ ବି ଦୀପଟେ ଦେଇଦେସି ମହାପ୍ରଭୁକେ। ଯାହା ମୋର୍ ମନସ୍କାମନା ଥିସି ମାଗି ଦେସି। ତାପରେ ବାପା ମା ପୂଜା କରିସନ୍। ସମସ୍ତେ ଏନ୍ତା ପୂଜା କରି କୁରା ସାରସୁଁ, ଆର୍ ତାପରେ ସାଇଡ୍ ସାଇଡ୍ ଯେତେ ମନ୍ଦିର ଥିସି ସବୁ ଦର୍ଶନ କରସୁଁ। ଆମର୍ ଭୋଗକେ ଦେଖିଥିସନ୍ ମାକଡ଼ ମାନେ, ବୋଇଲେ ସମସ୍ତେ ପାଖକେ ଘିଚବାର୍ ଲାଗି ଆଇଥିସନ୍। ପୁରା ଯେନ୍ତା କରିଦଉଥିସନ୍ ନେ କହନ। ତାପରେ ମା କଦଲୀ ଆନସନ୍, ଆର୍ ଗୁଟେକେ ଦେଇ ଦେସନ୍ ବୋଇଲେ ଗୁଟେ ଧରିକରି ପଲାଲେ ଆଉ ତିନ୍ ଚାର୍ ପଟ ଆଏସନ୍। ବୋଇଲେ ସମସ୍ତଙ୍କୁ ଏନ୍ତା ଗୁଟେ ଗୁଟେ ଖୁଆଇ ଦେସୁଁ। ତାପରେ ବାପା ଗୁଟେ ଖୁଆଇ ଦେସନ୍। ତାପରେ ମୁଇଁ ଗୁଟେ ଦେଇଦେସି। ଏ ଦି ମାର୍ ଲାଗୁଛନ୍ ମଲାରେ, ଗଧେ ଯା ପଡଲା। ପୂଜା କରି ସାରଲା ପରେ ତଲକେ ଗଲେ ଆମେ ଭୋଗ କିଣସୁଁ, ନିଜର୍ ଲାଗି ବି, ଆଉ ଦର୍ଶନ କରିଥିସୁଁ ମନ୍ଦିରରେ ବୋଇଲେ ସମସ୍ତଙ୍କୁ ଦେବାର୍ ଲାଗି ଭୋଗ କିଣସୁଁ। କେତେ ଏଟା? କେତେ ଏଟା? 20? ଆଉ ଏଟା? ଏଟା କେତେ? 20 କେଜି ଏଟା? 20 ଲେଖା ହେଇଛେ କେଜି? ମନ୍ଦିର ଦର୍ଶନ କରି ସାରଲା ପରେ ଆମେ ଚାଲି ଚାଲି ଯାଉଥିସୁଁ, ଆଉ ବାଟେ ଦେଖସୁଁ ମୁଢ଼ି ବନଉଥିସି, ବୋଇଲେ ମେକା ଚିପ୍ସ ଆଉ ମୁଢ଼ି ବନଉଥିସି, ବୋଇଲେ ଆମେ ସମସ୍ତେ ଖାଏସୁଁ ଗୁଟେ ଗୁଟେ। ଅତି ଟାଇମ୍ ହେଇଥିସିନ ଆମକୁ ଭୋକ୍, ଆମେ ଯାଏସୁଁ 12 ବଜେ ଭୋକ୍ ଖାଇଥିସୁନ। ଫେର୍ ଆମକୁ ସବୁ ଗାଧା ପାଧା ସରେଇ କରି, ତାପରେ ମନ୍ଦିରକେ ଯାଇକରି ଦର୍ଶନ କରୁ କରୁ ଆସୁ ଆସୁ ଲେଟ୍ ହେଇଥିସିନ। ତାପରେ ଆମେ ଯେନ ପାଖେ ମୁଢ଼ି ବନଉଥିସି, ମୁଢ଼ି ଖାଏସୁଁ। ଭଲ୍ ଲାଗ୍ସି ଦାଦାର ମୁଢ଼ି। ଗୁଟେ ଦିନ ପୁରା ବନ୍ଦ କରିଦେନ। ନି ଅଟକୁନ, ପଲାମା। ଦାଦା ଫିର୍ ପିଆଜ ଟିକେ ଦେଇଦିଅ। ପୁରା ଘିଚୁଛନ୍। ଧରବୁ। ଖଟା ଟିକେ ଦେଇଦେବ, ହଁ। ଆମର୍ ମୁଢ଼ି ରେଡି ହେଇଯାସି ଆଉ ଖାଇଦେସୁଁ ସମସ୍ତେ। ତାପରେ ଯେତେବେଲେ ଆମର୍ ଯେନ ଗାଡ଼ି ଷ୍ଟାଣ୍ଡ ଥିସି, ଷ୍ଟାଣ୍ଡ ପାଖେ ଗୁଟେ ଆଇସ୍କ୍ରିମ୍ ଦୁକାନଟେ ଥିସି, ବେଲେ ଖାଏସୁଁ ଆଇସ୍କ୍ରିମ୍, ଆର୍ ଘରକେ ଆମେ ପଲେଇ ଆଏସୁଁ।